ଏଗେନ୍ ରାଧେ ରାଧେ ଗାଇସ୍, ମୋର ନ୍ୟୁ ବ୍ଲଗ ଭିଡିଓ। ଆଜି ଆମେ ଯାଉଛୁ ଗାଇସ୍ ବେଲଜୋର କୀର୍ତ୍ତନ ନାଚବାକେ। ଦେଖୁଥିବ, ଏଇଟା ଆମର ସଂକୀର୍ତ୍ତନ ଦଲର ପିଲାମାନେ। ରାଧେ ରାଧେ। କେନ୍ତା ଲାଗୁଛେ ଗାଇସ୍? ବଢ଼ିଆ ଖୁସି ଲାଗୁଛେ। ଆଜି ଆମେ ଯାଉଛୁ ରାୟଗଡ଼ ବେଲଜୋରକେ କୀର୍ତ୍ତନ ନାଚବା ଲାଗି। ତ ସମସ୍ତେ ଆସବେ, ଟିକେ ଆମର କୀର୍ତ୍ତନ ଦଲକେ ଟିକେ ଦେଖବେ ବୋଲି କରି ଆଶା। ଦେଖବାଟା ନାଇଁ ଭୁଲ କବେ। ତ ଆଜି ଯାଉଛୁ, 12ଟାରେ ଆମର ପ୍ରୋଗ୍ରାମ ଅଛେ, ତ ଗଲା ବେଲେ ଭେଟାମା ଆରୁ। ଚାଲ। ତ ଚାଲ। ଯିବାର ଆଗନୁ ଟିକେ ଆମେ ପହରି ଗୁଡ଼ି ଲାଗି ପୂଜା ପୂଜି କରିଦେସୁଁ ଗାଇସ୍। ତାରନୁ ଗାଡ଼ିକେ ବି ଟିକେ ପୂଜା କରିଦେସୁଁ। ତା ଦେଖୁଥିବ, ଗାଡ଼ି ପୂଜା ଚାଲିଛେ। ଥିବ, ଏଇଟା ଯିବାକେ ସବୁ ପିଲାମାନେ ଚଢୁଛନ୍। ଚାଲ। ଏବେ ବାହାରଲୁ ଆମେ ବେଲଜୋର, ଦେଖିପାରୁଥିବ ପିକଅପ୍ ନା। ଚାଲ, 11 ଦୁଗୁଣେ 22। 100, 200, 250 ସ୍ପିଡ୍ ନେ ପଲେଇ ଯାଏସୁଁ ଗାଇସ୍ ଆମେ ବେଲଜୋର। ବେଲଜୋରକେ ଖେଟଲା କାଜେ ଗାଇସ୍ ଆମକେ ଦେସନ୍ ଇଟା ମିକ୍ସଚର୍ ଚା ଖାବାର୍ ଲାଗି। ଇଟା ସବୁ ପିଲାମାନେ ଖାଉଛନ୍, ଦେଖୁଥିବ। ଚା ପାଏନ୍ ଟିକେ ପିଇ କରି ଗାଇସ୍, ଇଟା ପଲେଇ ଆଏସି ମୁଇଁ ପହରି ମଣ୍ଡପ ବାଟେ ଦେଖବାର୍ ଲାଗି। ପାର୍ଟି ଗୋଟେ ଓହ୍ଲୁଛେ ଗାଇସ୍, ପାର୍ଟି ଅଛେ, ଆମର ପାର୍ଟି ଓହ୍ଲବାଟେ ଗାଇସ୍। ତାପରେ ରୁମ୍କେ ପଲେଇ ଆସି ସବୁ ପିଲାମାନେ ଇଟା ରେଡି ହଉଛନ୍ ନେ ଗାଇସ୍। ଦେଖୁଥିବ, ସବୁ ରେଡି ହଉଛନ୍, ତା ପଛେ ମୁଇଁ ବି ରେଡି ହେଇଯାଏସି ଗାଇସ୍, ଦେଖୁଥିବ ଆମର ଲୁକ୍। ଦର୍ଶନ ପାଲି ନାଚି କରି ଗାଇସ୍, ଇଟା ଆମେ ଯାଉଛୁଁ ସବୁ ପିଲା ଖାବାର୍ ଲାଗି। ଦେଖୁଥିବ, ଇଟା ଯାଉଛୁଁ ଆମେ ରୋଷେଇ ଘର୍ ବାଟେ ଖାବାର୍ ଲାଗି। ଦେଲ୍ ଆରି ସେମି ସବଜି ହେଇଥିଲା ଖାବାର୍ ଗାଇସ୍। ଦେଖୁଥିବ, ଇଟା ଆମେ ଖାଇ ଖୁଆ କରି ଗାଇସ୍, ଇଟା ପଲେଇ ଆସୁଁ ଆମେ ପହରି ମଣ୍ଡପ ପାଖେ ଟିକେ ଦେଖବାର୍ ଲାଗି ଗାଇସ୍। ଦେଖୁଥିବ, ଇଟା ଗୋଟେ ପାର୍ଟି ସମିଛନ୍ ତାକର୍ ଦର୍ଶନ ପାଲି। ଦେଖୁଥିବ, ଇଟା ସବୁ ପିଲାମାନେ ବସିଛନ୍, ଦେଖୁଛନ୍ ଇଟା। ତାରନୁ ଗାଇସ୍, ଆମର୍ ନାଚବା ଥିସି 9ଟାରୁ 10ଟା ବଜେ। ତାରନୁ ଆମର୍ ସକାଲ ପୁଆ ପୁଇ ଗୋଟେ ରେସି ଗାଇସ୍, 5ଟାରୁ 6ଟା ବଜେ ନାଚବା ଆସିଛି। ନାଚି ନୁଚା କରି ଗାଇସ୍ ଆମେ ହ୍ୟାଲୋ ଗାଇସ୍, ଆମର ଏବେ ସରିଗଲା, ଏବେ ଯାଉଛୁ ନେ। ଦେଖ, ଗାଡ଼ି ନେ ବସଲେନ ସବୁ। ଭାଇ, ଦି ଜାଗା ନ ଅଛେ ପହରି, ଦେଖୁଥିବ, ଆମେ ଏଇଟା ବାହାରଲୁ ଆମର ଗାଁ। ସରିଲା ତ ଆମର ନାଚା ନାଚି ଆଜିର ପ୍ରୋଗ୍ରାମ। ଦେଖୁଥିବ, ଏଇଟା ସବୁ ପିଲା ବାହାରଲୁ ନେ। ରାଧେ ରାଧେ ଗାଇସ୍। ରାଧେ ରାଧେ ଗାଇସ୍। ଆମର ଗାଁ। ହେ ଗାଇସ୍, ପ୍ରୋଗ୍ରାମ ତ ଆଜି ଘରେ ଚାଲୁ। ଆଜିର୍ ବ୍ଲଗ୍ ଏତ୍କି ଥିଲା ଗାଇସ୍। ଆଜିର୍ ଆମର୍ କୀର୍ତ୍ତନ ନାଚ ପ୍ରୋଗ୍ରାମ ବି ସରଲା। ଇଟା ଆମେ ବାହାରି ଗଲୁ ଆମର୍ ଗାଁକେ। ଦେଖୁଥିବ, ଇଟା ପିକଅପ୍ ନେ ସବୁ ଭର୍ତ୍ତି କରି। ମୋର୍ ବ୍ଲଗ୍ ଭିଡିଓ ଭଲ୍ ଲାଗଲା ବେଲେ ଟିକେ ଲାଇକ୍, ସବସ୍କ୍ରାଇବ୍ କରିଦେବ। ଆର୍ ଏନ୍ତା ବ୍ଲଗ୍ ଦେଖୁଥିବ ଗାଇସ୍।